मोर भाई बहिनी मन, केନ୍ତା ଅଛ ତମେ? This is my new vlog में आप लोग को स्वागत है। ଆଜି ଆମର କଲେଜ ଥି ସବୁ ଲୋକ ଗଛ ଲଗାଇବୁ, କାହିଁକି ବୋଲେ ଶ୍ରୀଯୁକ୍ତ ଦାମୋଦର ମୋଦିର ଜନ୍ମଦିନ, ଆମର ଦେଶିଆ ଭାଷା ଲୋକ କହିବାଇ ନରେନ୍ଦ୍ର ମୋଦି। बात तो सही है। ଆମର ଭିଡିଓ ଏମିତି ଦେଖବା ପାଇଁ କଣ୍ଟିନ୍ୟୁ ବନି ରୁହା। ପିଲାମନ ଦୁଇଟା କାଇଟ କରଲାଇନି, ମୁଇଁ ତାକର ପାଲି କଣ ଯାଇକରି ଦେଖଲାକେ ପାନି ଗାଦି କରି ଟୁଆଲ ପିନ୍ଧଲାଇନି। ମୁଇଁ କେଟି ଗଲି ଆମର କଲେଜ ଲଗେ, ଇ ଲୋକ ଦାଙ୍ଗଡ଼ି ମନ ବସିଥିଲା, ତାକର ବାଟଲ କ୍ୟାମେରା ଦେଖାଇ ଦେଲା, ଆୟ ବୋଲି କରି କହିତେ ଲା ମୋକେ। ଇ ପୁଡ଼ି ମାରୁ ଗୋଟେ ବାଟେ ଠିଆ ଉଠି କରି ଦାଦାଗିରି ଦେଖାଇଥିଲା ମୋକେ। ଇ କାଉରି ପାରା ଟୋକି ମାନେ ଲଲିପପ ଚୁବଡ଼ି ଚୁବଡ଼ି ବସିଥିଲା ଅଛତ। ଇ ଟୋକି ମାନେ ଲୋକ କାଇଟା କରଲେନି, ତାକର ପାଲି କଲ ଯାଇକରି ଦେଖଲାକେ କୋଦଲି କାଇ କରି ବଦଲି ଗଲାଇନି। ଇ ବାୟା ଗୋଟେ କୋନ୍ତେ ଆସଲା, ସାଇକେଲ ଚୋର ନେବା କେତି କାଇ ସୁତରାଇ ବୁଲଲାନି। ବାଇଗନ୍। ଟିଆଁ ଗୋଟେ ଦେଖି କରି ସାଇକେଲ ଚୋର ବୋଲି କହିଲା, ସେ ଟିଆଁ କାର ଧରି କରି କୁଟକୁଟା କରି ପିଟଲା। ଇ ବୁଟକି ପାରା ଟୋକି ଗୋଟେ କେନ୍ତା ମୁଟକି ମାରି ହସି ହସି ଗଲାନି। ତାର ବାଟେ ଅଲପ ଦି ଦେଲା ଆବେ, ମୋକେ ଟାଟା ମାରଲାନି। ଦିଦି, ଇ ଟୋକି ମାନକେ ଟିଆଁ ଗୋଟେ କରି କାଇଟା ବାସନ ମାରଲାନି। ସେ ଗଛର ଯତ୍ନ ନେବା ତମର ଦାୟିତ୍ୱ, ବୁଝିପାରିଲ କି ନାଇଁ? ବୁଝୁଛ କି ନାଇଁ? ଇ ପୁଡ଼ି ମାରୁ ଦୁଇଟା ଆସିକରି ବେଶୀ ଦାଦାଗିରି ଦେଖାଇଲେନି। ଇ ଦାଙ୍ଗଡ଼ି ମନକେ ଅଲପ ଦେଖା, କେଡ଼େ ସୁନ୍ଦର ବସିକରି ଲଗାଇ ଦେଲାନି ଗୋଟେ ଲେଖା ଗଛ। ଇ ଦାଙ୍ଗଡ଼ି ମନ କେଡ଼େ ସୁନ୍ଦର ଗଛ ଲଗାଇ କରି ମାଟି ତପି କରି ଗଛେ କିନି ଲଗାଇ ଦେଲାନି ପାନି। ଇ ପୁଡ଼ି ମାରୁ ମନକେ ଅଲପ ଦିଖି ଦେଖା, ଗଛ ଲଗାଇଲୁନ ବୋଲି ଇତି କାଇତି କୋଦାଇ ବୁଲଲାଇନି। ଆମର ପୁଡ଼ି ମାରୁ ମନ ମିଶା ଲଗାଇ ଦେଲାଇନି ଗୋଟେ ଲେଖା ଗଛ। ଗଛ ତାନେ ପାନି ଦେଲୁନ ବୋଲି ଆର୍ ଦୁଇ ଦୁଇ ଗଛକେ ମରାଇ ଦେବାଇ ଚତ୍। ଏଲୋ ମୋର୍ ଦାଙ୍ଗଡ଼ି ଦାସୀ ମନେ, କେନ୍ତା ଅଛସ୍ ତମେ? ଆମର୍ ଦାଙ୍ଗଡ଼ି ଦାସୀ ମନକେ ଜାଗା ନା ମିଲଲା କିନେ ବାଡ଼ି କିଡ଼ି ବାଟେ ଲାଟା ବୁଟା ଉସ୍କାଇ କରି ଲଗାଇ ଦେଲେନି ଚଟିଆ ମଟିଆ ସାନ ସୁରୁ ଗଛ। ଖଡ଼କି ସାବଲ ନା ମିଲଲା କିନେ ଡାଙ୍ଗ ସଙ୍ଗେ କାମ ଚଲାବେ ଅଛତ୍। ଆଗতুର ଦିନେ ଚାଲତେ ରଲା ରାଜା ଶାସନ, ମୁଇଁ ଆଗେ ପଛେ ନା ଭାବି କରି ଦୁଇ ପଦ ପରା କହିଦେଲିଛେ ଭାଷଣ। ତ ଭାଇ ମାନେ, ଭୟଙ୍କର କରି ଗଛ ଲଗା, ଦିନକେ ତମେ ଯତନ ନିଆ, ଦିନକେ ତମେ ପାଣି ଦିଆସ। ଇ ବାୟା ଗୋଟେ କୋନ୍ତେ ଆସଲା, ପୁଡ଼ି ମାରି କରି ଭିଡିଓ ବନାଇଲେ ଦାଙ୍ଗଡ଼ି ମନ ଦେଖି ରସି ଗାଲାଇନି। ସବୁ ଧାଙ୍ଗଡ଼ା ଧୁଙ୍ଗଡ଼ି ମିଶିକରି ଲଗାଇଦେଲୁ ଗୋଟକି ଲଗା ଗଛ। ମୋର୍ ଭିଡିଓ ଦେଖବା ଭାଇ ବହିନୀ ମାନେ, ଭିଡିଓ ଲୋକ କାଇଟା ବୁଡ଼ଲା ବୋଲେ କିନି କ୍ଷମା କରବାସ୍ ତ। ରଖଲୁ, ଜୟ ଶ୍ରୀ ରାମ।